ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ଭଲସେ ଅଛୁଁ। ନାନୀ ବି ଟିକେ ଏବେ ଭଲ୍ ଅଛନ୍। ଆଉ କାଲିନୁ ବହୁତ ପୁରା ଶୁଖି ବସଲାନ ଘା। ଗୁଟେ ଦୁଇଟା ଜାଗାରେ ଟିକେ ଟାଇମ୍ ଲାଗ୍ବା, ବାକି ସବୁ ପୁରାପୁରି କଲା କଲା ହେଇକରି ନିକେ ସବୁ ଶୁଖିଗଲାନ ଆଉ ଠିକ୍ ଅଛନ୍। ଆଉ କାଣା କହେମି, କାଲି କେତନି କେତେ ଲୋକ୍ ସମସ୍ତେ ବୁଲି ଆସିଥିଲେ। ଆଉ ପୁରା ଯେନ୍ ଆସୁଛନ୍ ଆମର୍ ରିଲେଟିଭ୍ ମାନେ, ଯେତେ ସାଙ୍ଗ ସାଥି ଯେତେ ଅଛନ୍, ପୁରା ଖୁସ୍ ଲାଗିଯାଉଛେ ସମସ୍ତଙ୍କୁ ପୁରା। ହେନ୍ତେ ହିଁ ତ କିଏ କାର୍ ଘରକେ ଯାଇ ନି ପାରେ, ବେଲେ ଏଇଟା ଗୁଟେ ବାହାନା, ସମସ୍ତେ ଆସୁଛନ୍, ସମସ୍ତଙ୍କୁ ଭେଟବାକେ ମିଲୁଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଇହାଦେ ଏଇଟା 9 ବାଜଲାନ, 9 ବାଜଲାନ ଆରୁ ନିକେ ମୁଇଁ ମୋର୍ କାମ୍ ଧାମ୍ ସବୁ ସାରିଲିନ, ପୂଜା ପୂଜି ଜଷ୍ଟ କରିକିରି ଆଇଲି ଇହାଦେ। ଆଉ ହେଟା ଗରମ ଦେଖୁଛନ୍ ତ, କେତେ ଗରମ ହଉଛି ଯେ ପୁରା ପାଗଲ ଲାଗିଯାଉଛି। ଆଜି ବି ହେନ୍ତା 46 ଡିଗ୍ରୀ କି 47 ଡିଗ୍ରୀ ହେବା ବାଗିର୍ ଲାଗୁଛେ। ଆଉ ଯେନ୍ ଗରମ ଲାଗଲା ନା ସକାଲୁ ନିକେ, ଯେତେବେଲେ ସୂର୍ଯ୍ୟ ଉଦୟ ହଉଛେ ଆଉ ସକାଲ ନି ପାଏବାର୍ ନ, ଥରେ କେ ଦୁଇପହର ହେଇଯାଉଛେ, ଯେନ୍ଟା ନିକେ ପୁରା ହେନ୍ତା। 6:30 ବାଜିଥିଲା ଆଉ ଏନ୍ତା ଖରା, ବାପରେ, ନି କହୁନ। ଆଜି ଇସା ଫାର୍ଷ୍ଟ ଟିଉସନ୍ ଗଲା, ଆଉ ଗୁଟେ ଘରେ ତ ଗୁଟେ ସାର୍ ପଢ଼େଇ ଆସୁଛନ୍, ଆଉ ଗୁଟେ SST ଆଉ ଇଂଲିଶ ଲାଗି। ବୋଇଲେ ଆଜଠାନୁ ତାର୍ ଷ୍ଟାର୍ଟ ହେଲା। ସକାଲୁ 6:30 ବଜେ ନି ଉଠିଲି, ବାପରେ, ଯେନ୍ ଖରା। ଗଛ୍ ମାନେ ନିକେ ପୁରା ଡେଲି ପାଏନ୍ ଦେବାକେ ପଡୁଛେ। କାଲି ସନ୍ଧ୍ୟାରେ ହେନ୍ତା ଭିଡ଼ ଭାଡ଼ରେ ପାଏନ୍ ନି ଦେଇଥାଇ ନିକେ, ପୁରା ମୁରଝେଇ ଯାଇଥିଲା ନ। ଫେର୍ ସକାଲୁ ବେଲା ପାଏନ୍ ପୁନା ଦେଲି, ସବୁ କାମ୍ ଧାମ୍ ସାରଲି। ଆଉ ଇହାଦେ ଫେର୍ ଆପଣମାନଙ୍କର ସାଙ୍ଗେ ଟିକେ କଥା ହେସି ବୋଇଲି। ହଁ, ଆଉ ଆପଣମାନଙ୍କୁ ଇହାଦେ ଦେଖାମି। ସକାଲେ ମୁଇଁ ୱେଟ୍ ହେଇଥିଲି, ବୋଇଲେ ମୋର୍ ୱେଟ୍ ଓଜନ ହେଇଥିଲି, କେତେ କେଜି ଅଛେଁ ଯେ ଆଜଠାନୁ ଫେର୍ ଆପଣମାନଙ୍କୁ ଦେଖାମି। ବୋଇଲେ ଆଜି ମୋର୍ ଫାଷ୍ଟିଂ, ବୋଇଲେ ମୁଇଁ ଆଜି ଲିକ୍ୱିଡ଼, ବୋଇଲେ ଜୁସ୍ ହଉ, ଲସି ହଉ, ବଟର୍ ମିଲ୍କ ହଉ, ବୋଇଲେ ଛାଛ୍ ଯେନ୍ଟା। ଆଉ କାଲି ଆପଣମାନେ ପଚରେଇଛନ୍ ବି, କେନ୍ତା କରି ଚହ୍ଲା ପାଏନ୍ ବନାସ, ବଟର୍ ମିଲ୍କ ବନାସ ବୋଲିକିରି। ଆଜି ମୁଇଁ ତାର୍ ରେସିପି ଦେମି ଉପରେ। ବୋଇଲେ ଆଜି ମୁଇଁ କିଛି ବି ଖାନା ପିନା କିଛି ନି କରେ। ତ ଝାଲ୍ ଟିକେ ପୁଛି ହେସି ତାହେଲେ। ବେଲେ ମୁଇଁ ପୁରାପୁରି 83 ହେଇଯାଇଥିଲି, ମୋର୍ ଦେହ ଯେନ୍ ଖରାପ୍ ଥିଲା, ମେଡ଼ିସିନ୍ ପତର୍ ଖାଇକରି ଫେର୍ ଘାଏ ନର୍ମାଲ୍ ହେଲାନ। ଆଉ କାଲି ନିକେ ମୋର୍ ୱେଟ୍ ଥିଲା 78.65, ଆଉ ଆଜି ନିକେ 78.25 କି 26 ଅଛେ। ବେଲେ ମୁଇଁ 400 ଗ୍ରାମ୍ ପୁରା କମିଛେ କାଲିନୁ ଆଜି। ଆଉ କାଲି ପୁରାପୁରି ପେଟ୍ ଭର୍ ଖାଇଛେଁ, ଚିକେନ୍ ଚୁକ୍ନା, ଦେଖିଛନ୍ ଆପଣମାନେ, ପୁରା ଫୁଲ୍ ଖାନା ଖାଇଛେଁ। ଆଉ ଆଜି ଖାନା ଟିକେ କଣ୍ଟ୍ରୋଲ୍ କରମି। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଗକେ ମୁଇଁ ଆପଣମାନଙ୍କୁ ବତଉଛେ କେତେ କାଣା ଅଛେ ଯେ ମୁଇଁ ଆପଣମାନଙ୍କୁ ଫଟୋ ମାନେ ଉଠେଇକରି ଦେମି, ଯେନ୍ଟା ମୁଇଁ ଭିଡ଼ିଓ କରି ନି ପାରି। ଆଉ କାଣା କାଣା ରନ୍ଧା ବଢ଼ା କରମି, କାଣା କରମି ଦିନ ଭର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଇଟା ଦେଖୁନ୍, ଇଟା ମୁଇଁ 19 ତାରିଖରଟା ଇଟା ଦେଖିପାରୁଥିବେ, ଆଉ 82.50 ହେଇଯାଇଛେ। ତାପରେ ଆର ଦିନ 82.40, ତାପରେ 23 ତାରିଖ ଇଟା 81.50, ତାପରେ ଇଟା 79.50, 79 ପଏଣ୍ଟ, ଫେର୍ 90 ବଢ଼ିଗଲା, ତାପରେ 79.10 ହେଲା 27 ତାରିଖ। ତାପରେ ଇଟା ଦେଖୁନ୍ 78.65 କାଲି, ଆଉ ଆଜିଟା ଇଟା 30 ତାରିଖ, ବେଲେ ନିକେ ଏନ୍ତା ଏକା ହେସି। ମୁଇଁ ଯେନ୍ ମେଡ଼ିସିନ୍ ପତର୍ ଖାଇଲି, ଯେନ୍ ପଡ଼ିଗଲି, ମୋର୍ ଦେହି ଖରାପ୍ ହେଲା ନିକେ, ପୁରାପୁରି ଥରେରେ ନିକେ ଏତେ ୱେଟ୍ ବଢ଼ିଗଲା ନିକେ। ଦେଖୁନ୍, ମୁଇଁ ହେତେବେଲେ 78 ଥିଲି, 78.5 ଥିଲି, ଆଉ ପୁରାପୁରି ଡାଇରେକ୍ଟ 82.50 ହେଇଗଲି ପୁରା, ବେଲେ 5-6 କେଜି ପୁରା ବଢ଼ିଛେ ଦେଖ। ଆଉ ଇହାଦେ ଦେଖୁନ୍ 78.25 ଅଛେ ଆଜି ଡେଟ୍ରେ। ତ ଆଜି ହଉଛେ 30 ତାରିଖ, ଆଜିରଟା ଏଇଟା। ତ କମଲାନ, ଧୀରେ ଧୀରେ କମି ଆସୁଛେ। ମୁହେଁ ଥୁକି ଦଉଛେ, ବ୍ରଶ କରୁଛେ ସେ ଆରୁ। ରନ୍ଧା ବଢ଼ାରେ ନିକେ ଇଟା ମୁଇଁ ଗଧ ଶାଗ୍ ଲେସୁନ୍ ଦେଇକି ରାନ୍ଧିଛେଁ, ମିଲ୍ ମେକର୍ ଆଲୁ ତରକାରୀ ବନାମି, କୁନ୍ଦୁରୁ ଭଜା ବନାମି, ଆଉ ନିକେ ଭେଣି ଖଟା ବନାମି, ଆଉ ଲିଆ ବଡ଼ି ଛାନମି। ବେଲେ ଏମାନେ ହେଟା ପଖାଲ୍ ଖାଇମି ବୋଲଛନ୍ ଆଜି। ଆଉ ଏଇଟା ଦେଖୁନ୍, ଦାଏଲ୍ ହେଇଗଲାନ, ଦାଏଲ୍ ବସେଇକରି ଉତରେଇ ଦେଇଛେଁ, ଥଣ୍ଡା ହେଲା ପରେ କାଢୁଛେଁ ରେ ବୁଆ। ଆଉ ଏଇଟା ସକାଲେ ମା ପିଠା ବନେଇଥିଲେ, ତ ଏଇଟା ଦୁଇ ଫାଲ୍ ଏଇଟା ପିଠା ଅଛେ ତାଲି। ଇଆଡ଼େ ଲାଇନ୍ ତ ଯେନ୍ ଅପ୍ ଡାଉନ୍ ହଉଛେ ନି କହୁନ, ଏଇଟା ଲାଇନ୍ ଯାଇଥିଲା ବୋଲିକିରି ହେଟା ପାଏନ୍ ପଛେ ଇହାଦେ ବସେଇଛେଁ, 11 ବାଜିଗଲାନ। ଆଉ ରନ୍ଧା ବଢ଼ା ଜଲ୍ଦି କଲେ ବି ନିକେ ମତେ ବୋର୍ ଲାଗ୍ସି। ଆଉ ଆଗରୁ ରେସିପି ମାନେ ବନଉଥିଲି ଉପରକେ ଯାଇକରି, ଏବେ ଆଉ ହିମ୍ମତ ନି ହେବାର୍ ନ, ସବୁ ରାନ୍ଧି ବାଢ଼ି କରି ଫେର୍ ଉପରକେ ଯାଇକରି ଖରାଥି ରାନ୍ଧବାର୍ ଲାଗି। ଆଉ ନାନୀ ଟିକେ ଭଲ୍ ହଉନ୍, ତାପରେ ଯାଇକରି ଫେର୍ ଷ୍ଟାର୍ଟ କରମି ସେଟା। ଆଉ ଦେଖୁନ୍, ଏଟା କୁନ୍ଦୁରୁ ଭଜା ହେଇଗଲା। ତାପରେ ଏଟା ବଡ଼ି ଚୁରା ବନାଲି, ପଖାଲ୍ ଖାଇମି ବୋଲିଥିଲେ ବୋଲିକରି ହେଟା। ଆଉ ଏଟା ଲେସୁନ୍, କଞ୍ଚା ମିର୍ଚା ସବୁ ଦେଇକରି ହେଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଏଟା ତ ଶାଗ୍। ଆଉ ନିକେ ଏଟା ଲିଆ ବଡ଼ି ଅଛେ, ଲିଆ ବଡ଼ି ଭାଜିଛେଁ, ସିଆଡ଼େ ଚାଉଲ୍ ଲଗାଲିନ। ଆଉ ରାତିରେ ବି ଅଧା ଲୋକ୍ ପଖାଲ୍ ଖାଉଛନ୍ ବୋଲିକରି ଭାତ୍ ଟିକେ ବଡ଼୍ ଡେକ୍ଚିରେ ବସା ହଉଛେ। ଗରମ। ଚିଲି ହେଲେ କରିଦେଇଥିତ। ରାତି ଚିଲି ବନେଇଦେମି ଗୋଟେ। ନାଇଁ। ପଇଡ଼? ରସ୍। ସେକ୍ କରିଦେବୁ। ସେକ୍। ଇହାଦେ ତ ଜିମ୍ କରିକି ଆଇଛେ, ଇହାଦେ ପୋଷ୍ଟ ୱାର୍କଆଉଟ। ଖୁବ୍ ପୋଷ୍ଟ ୱାର୍କଆଉଟ ଆଲା ବଡ଼ା। ତୁଇ ତ ବେଶୀ ଜାନଛୁ, ଖେଳମେଳି ଶଳା ଟେକି ଦେଲେ ଠିଆ ନି ଉଠି ପାରବା, ପକେଇ ଦେଲେ। ଏଇଟା ଦେଖୁନ୍, ଏଇଟା ମିଲ୍ ମେକର୍ ତରକାରୀ। ଆଉ ଏଇଟା ଚନା ବତୁରେଇ ସାରିଲିନ ରାତିର୍ ଲାଗି, କାଣା ରାନ୍ଧମି ବୋଲିକିରି ଭାବିକରି ବୋଲଛୁଁ। ଆଉ ଏଇଟା ସବୁ ରନ୍ଧା ବଢ଼ା ହେଇଗଲାନ, ଭାତ ହେଇଗଲାନ। ଏଇଟା ବାକି ଯାହା ରାନ୍ଧିଥିଲି। ଆଉ ଏଇଟା ଆମର ଭେଣ୍ଡି ଖଟା। ତ ରନ୍ଧା ବଢ଼ା ସବୁ ସରଲା, ଉପରକେ ଯାଉଛେଁ। ତାପରେ ଯେନ୍ ଗରମ ହଉଛେ ନି କେଁ, କାଣା ସୁଖା ଭାତ କିଏ ଖାଏବା ହେଲେ ଯେ। ଏଇଟା ମୁଇଁ ଇଶାର୍ ଲାଗି ଏଇଟା କରିଦେଇଛେଁ, ତାର୍ ବାପାର୍ ଲାଗି ବି କରିଦେଇକରି ନି କେଁ ଫ୍ରିଜରେ ଭରି ଦେଇଛେଁ। ଭାତ ହଲ ହଲେଇ ଯାଉଛେ ବେଲେ ସେଥିର୍ ଲାଗି ଥଣ୍ଡା ହଉଥିବା। ଆଉ ଏତେ ଗରମରେ ନି କେଁ ଟିକେ ଥଣ୍ଡା ଥଣ୍ଡା ଖାଇଲେ ଭଲ୍ ଲାଗ୍ବା। ଆଉ ଏଇଟା ତ, ଏଇଟା ସବୁ ତୁନ୍ ଶାଗ୍ ମାନେ ବି ଆନି ପକାଲିନ, ଯାହା ବି ରନ୍ଧା ବଢ଼ା ହେଇଥିଲା ଦେଖୁନ୍। ତ ଇହାଦେ ଇଶାକେ ଏଇଟା ଭାତ ଦେଇ ଦଉଛେଁ ଖାଇବାର୍ ଲାଗି। ଆଉ ଯେନ୍ ଗରମ ଆମର୍ ଉପର୍ ହଉଛେ ନି କେଁ, ତାପରେ ଇଟା ବେଡରୁମ୍ ଭିତରେ ଇଟା ଖାଉଛନ୍ ଦୁହିଟା। ଇଶା ତଲେ ବସିକରି ଖାଉଛେ, ଆଉ ଆମର୍ ମହାରାଣୀ, ଆମର୍ ମହାମାୟୀ ନି କେଁ, ସେ ମୋବାଇଲ୍ ଦେଖି ଦେଖି କରି ମୁଇଁ ତାହାକୁ ଇଟା ଖୁଅଉଛେଁ ଭାତ୍ ଦାଏଲ୍। ଆଉ ନି କହୁନ ପୁରା ଯେନ୍ତା ଲାଗୁଛେ ଯେ ଖାଇବା ପିଇବାକେ ବି ମନ୍ ନି ଲାଗ୍ବାର୍ କିଛି ବି। ତ ଆପଣମାନେ ପଚରଉଛନ୍ ଆଉ ଚହ୍ଲା ପାଏନ୍ କେନ୍ତା କରି ବନାସନ୍ ବୋଲିକିରି। ଆଉ ଇଟା ଦେଖୁନ୍, ଦହି ନେଇଛେଁ, ଦହିରେ ନି କେଁ ଇଟା ଆମ୍ ଅଦା କୁରି କରି ଦେଇ ଦେଇଛେଁ, ଆଉ ଗ୍ରାଇଣ୍ଡିଙ୍ଗ ବି କରିପାରବେ। ଆଉ ଇଥିରେ ଦେଖୁନ୍, ଇଟା ଧନିଆ ପତର୍ ଟିକେ କମ୍ ଥିଲା, ବାକି ଧନିଆ ପତର୍, କଞ୍ଚା ମିର୍ଚା ଯେତ୍କି ସ୍ପାଇସି ଖାଇବେ, ଆଉ ପୁତନା ପତର୍, ଆଉ ଇଥିରେ ଅଦା ବି ଗ୍ରାଇଣ୍ଡିଙ୍ଗ କରିଦେଲେ ହେସି ନି କେଁ, କମ୍ ଯଦି କରବେ କି ନି ବେଲେ ସେ ପୁରା ଢେଣା ଢେଣା ହେଇଯିବା, ପୁରା ଭଲସେ ଗ୍ରାଇଣ୍ଡିଙ୍ଗ ନି ହୁଏ। ସେଥିର୍ ଲାଗି ବୋଲିକିରି ଏଥିନ୍ କୁରି କରି ଦେଇ ଦେଇଛେଁ। ଆଉ ଏଇଟାକେ ଭଲସେ ପେଷ୍ଟ ବନେଇଦେମା, ଆଉ ଏଥି ମିଶେଇଦେମା। ଆଉ ବିଟ୍ ଲୁଣ ଦେବେ, ସାଧା ଲୁଣ ନାଇଁ ଦେବେ, ବିଟ୍ ଲୁଣ ଦେଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଏଥି ମୁଇଁ ଫାଲେ ଲେମ୍ବୁ ବି ଚିପି ଦେଇଛେଁ। ଫାଲେ ଲେମ୍ବୁ ଚିପିଲେ ବେଲେ ଇ ମିଲ୍କି ମୁର ଦହି ନିକେ ଟିକେ ଭଲସେ ଖଟା ନି ଲାଗେ, ସେଥିର୍ ଲାଗି ବୋଲିକିରି ଏଇଟା ବେଲେ ଲେମ୍ବୁ ଚିପି ଦେଇଛେଁ, ଟିକେ ଖଟା ଲାଗ୍ବା, ଭଲ୍ ଲାଗ୍ବା। ତ ଦେଖୁନ୍, ଆଉ ବଟର୍ ମିଲ୍କ, ଚହ୍ଲା ପାଏନ୍, ଯାହା ବି କିଛି କହିପାରବେ। ଏଥିରେ ମିସିଙ୍ଗା ପତର୍ ବି କାଟିକରି ଦେଲେ ହେବା, ଆଉ ଲେମ୍ବୁ ବି ଫାଲ୍ ଫାଲ୍ କରି କାଟିକରି ଦେଲେ ହେବା, ସବୁ କିଛି ବି କରିପାରବେ। ମୋର୍ ପାଖେ ଆଉ ଟାଇମ୍ ନିନ, ନିଲେ ନିକେ ଲେମ୍ବୁ ପତର୍ ବି ଏଥିରେ ପକାଲେ ବଢ଼ିଆ ଲାଗ୍ସି। ଲେମ୍ବୁ ପତର୍, ଲେମ୍ବୁକେ କାଟିକରି ବି ପକାଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ବି ପୁରା ବହୁତ ଟେଷ୍ଟି ଲାଗୁଛେ। ଆଉ ଥଣ୍ଡା ପାଏନ୍ ଦେବେ, ଗରମ ପାଏନ୍ ବେଲେ ନର୍ମାଲ୍ ପାଏନ୍ ନି ଦେବେ, ଆଉ ଫ୍ରିଜର ପାଏନ୍ ଦେବେ ଥଣ୍ଡାଟା ବେଲେ ନିକେ ପୁରା ଥଣ୍ଡା ଥଣ୍ଡା, ନିଲେ ବରଫ ପକେଇଦେବେ। ଆଉ ପୁରାପୁରି ଏଇଟା ମୁଇଁ ତ ଏଇଟା ଏକା ଆଜି ମୋର୍ ଲଞ୍ଚ ଅଛେ, ଲଞ୍ଚ ଡିନର ସବୁ ଅଛେ। ଆଜି ମତେ ଭୋକ୍ ଏକା ନି କରୁଥାଇ, ସେଥିର୍ ଲାଗି ନିକେ ମୁଇଁ ପେଟ୍ ଗରମ ହେବା ବୋଲିକିରି ଏଇଟା ଏକା ପିଇ ଦଉଛେ। ଜଲ୍ଦି ଜଲ୍ଦି ପତଲା ହେବାର୍ ଲାଗି ମୁଇଁ କିଛି ବି ଇହାଦେ କରିପାରେ, ମତେ ଭୋକ୍ ସୋସ୍ ଏକା ନି କରବାର୍। ମୁଇଁ କେନ୍ତା କରି ଖାଲି 66, 9 ହେଇଗଲେ ବି ମତେ ବହୁତ ଖୁସ୍ ଲାଗ୍ବା। ମୁଇଁ 78 ଅଛେଁ ଆଜି, ଆଉ କାଲ୍‌କି ମୁଇଁ 77 ନେବାର୍ ଲାଗି ଚାହୁଁଛେଁ। ହେଥିର୍ ଲାଗି ବୋଲିକି ଇଟା କହୁଛେଁ, କିଏ କିଛି ଇଆଡ଼ୁ ସିଆଡ଼ୁ କମେଣ୍ଟ ନି ଦେବେ ପ୍ଲିଜ୍। ମତେ ଭୋକ୍ ଏକା ନି କରବାର୍। ଆଉ ମୋର୍ ମା ତ ଫୋନ୍ କରିକି ଯେନ୍ ଗାଲି ଦଉଛେ, ନି କହୁନ। ଟେଷ୍ଟି। ତ ଏଇଟା ଏକା ଥିଲା ଆଜି ମୋର୍ ଲଞ୍ଚ। ଆଉ ସମସ୍ତେ ହସୁ ବି ଥିବେ, ବାକି ମତେ ଆଜି ଭୋକ୍ ଏକା ନି କରବାର୍, ଭୋକ୍ ବେଲେ ସୋସ୍ କରୁଛେ। କାଲି ମୁଇଁ ଚିକେନ୍ ଫିକେନ୍ ସବୁ ଖାଇ ଦେଇଛେଁ, ବାକି ନିକେ ମତେ ଆଜି ଭୋକ୍ କରବାର୍ ନି ବୋଲିକିରି ମୁଇଁ ଏଇଟା ଏକା ପିଉଛେଁ। ଆଉ ଆଜି ଖାନା ପିନା କିଛି ବି ନି କରେ, ଖାନା ପିନା କରମି, ଖାନା ନି କରେ। ଆଉ ଇଏ ଆସଲେ ନ, ତାଙ୍କର୍ ଲାଗି ଭାତ୍ ଟିକେ ବେଶୀ ହେଇଯିବା, ବାକି ପରଝି ଦେଇଛେଁ, ରଖି ନି ହୁଏ। ଇସା କମ୍ ଟିକେ ଭାତ୍ ଖାଇଲା ଯେ ନିକେ, ଅଗଲି ଗଲା ଏଇଟା, ବୋଲେ ବେଶୀ ଟିକେ ହେଇଗଲା, ଦେଖିଲେ ରଖ ସିଓର ବୋଲବେ। ଆଉ ଏଇଟା ମିଲ୍ ମେକର୍ ତରକାରୀ ଦେଖୁନ୍, ଏନ୍ତିଲି କିହେ ନି ଖାଇଲେ, ନା ରିସା ଖାଇଲା, ନା ଇସା ଖାଏଲା, ଆଉ ଇମାନେ ତ ଛିଅନ୍ ବି ନି। ଆଉ ଏଟା ଯେନ୍ ଭଜା ଭୁଜି, ଏଥିରୁ କାଣା ଖାଇବେ କେନେ, ଦାଏଲ୍ ଖାଇବେ ବାକି ମତେ ନି ଲାଗବାର୍। ତ ଚାଲୁନ୍, ମୁଇଁ ଭାତ୍ ଦେଇଦେସି। ଇହାଦେ ନିକେ ରାତିର୍ 10 ବାଜିବା 20 ମିନିଟ୍ ଆଡ଼େ ଅଛେ। ତ ଇଆ ଖାନା ପିନା ସବୁ ରେଡ଼ି ହେଲାନ। କେନ୍ ଆଡ଼େ? ଇଟା ଫେର୍ ରାତିରର୍ ଖାନା, ଇଟା ଚନା ଆଲୁ ତରକାରୀ ବନେଇଛେଁ, ଆଉ ଚିଲି ମିଲ୍ ମେକର୍ ବନେଇ ଦେଇଛେଁ ଇଟା ଇସା ଆୟୁଷ ଲାଗି। ମାନେ ସମସ୍ତେ ଟିକେ ଟିକେ ଖାଇବେ ନ। ତାପରେ ଇଟା ସକାଲର୍ ବଡ଼ି ଚୁରା, ଲିଆ ବଡ଼ି ଟିକେ ଓଗଲି ଥିଲା, ଆଉ ହେଟା ଗୁଆସେମି ଭଜା। ତ ଇଟା ଦେଖୁନ୍, ଇଟା ମାର୍ ଲାଗି ରୁଟି ବାଢ଼ି ଦଉଛେଁ, ସମସ୍ତଙ୍କୁ ଦେଲି ନ, ଆଉ ସମସ୍ତେ ଖାଇସାଇଲେନ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ନିକେ 11:30 ବାଜିଲାନ, ଆଉ ମୁଇଁ ନିକେ ବିନା ମୁହଁ ଧୁଆ ଧୁଇ କରିକିରି ହେନ୍ତେ ହିଁ। ତ ଇନଷ୍ଟାରେ ଫିଲ୍ଟର ଲଗେଇଦେଲେ ପୁରା ସୁନ୍ଦର, ଦିବ୍ୟ ସୁନ୍ଦରୀ ଦିଶିଯିବେ। ଯେତେ ଯାହା ହେଲେ ବି ମେକଅପ୍ର ଟେନସନ୍ ନାଇନ, ଖାଲି ଲିପଷ୍ଟିକ୍ ଟିକେ, ଲାଇନର୍ ଟିକେ ଲଗେଇଦେଲା, କାମ ଖତମ। ବେଲେ ସେଥିର୍ ଲାଗି ରାନ୍ଧି ବାଢ଼ିକିରି ଉପରକେ ଆସ୍ଲି ଯେନ୍ତା ନିକେ, ଆଉ ହେଟା ସବୁ ମେକଅପ୍ ଟିକେ ହେଲି, ଆଉ ରିଲ୍ସ ଦୁଇ ତିନିଟା ଛାଡ଼ଲି। ଆଉ ଇହାଦେ ଏଟା ଯାଉଛେଁ ନ ଶୁଇ, 11:30 ହେଇଗଲାନ, ମୁହଁ ନି ଧୁଇବାର୍ ତଲି। ବେଲେ ନିକେ ଆପଣମାନେ ପ୍ଲିଜ୍ ଇସା ରିସା ସର୍ଟସ୍କେ ବି ସବସ୍କ୍ରାଇବ୍ କରୁନ୍, ଆଉ ହେନେ ମୋର୍ ଭିଡ଼ିଓ ମାନେ ସବୁ ଦେଖିପାରବେ, ସର୍ଟସ୍ ମାନେ। ଆଉ ସମ୍ବଲପୁରୀ ମୋର୍ ଢାବା ଚ୍ୟାନେଲ୍ରେ ନିକେ ଇନେ ଆଉ ସର୍ଟସ୍ ନି ଛାଡ଼େନ, ସେଥିର୍ ଲାଗି ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ଦେଖୁନ୍, ପୁରା ଗରମ ତ ନି କହୁନ୍, ଆଉ ଯାଉଛେଁ ମୁହଁ ମୁହାଁ ଧୁଇମି, ଆଉ କାଣା, ସରିଲା ଆଜି ଦିନ ଭର୍। ଫେର୍ କାଲି ଗୁଟେ ନୂଆ ଦିନ। ଭଲ୍ ଲାଗ୍ସି ରିଲ୍ସ ବନାବାର୍ ଲାଗି। ଇହାଦେ ତ ଟିକେ ପତଲା, ଟିକେ ପତଲା ହେଲିନ, ବେଶୀ ନି ହେବାର୍ ତାଲି। ଆଉ ପତଲା ହେଲିନ ଯେ ନିକେ ରିଲ୍ସ ମାନେ ଭଲ୍ ବି ଦିଶୁଛେ। ଆଉ ମୁଇଁ ଫ୍ରଣ୍ଟ ସାଇଜ୍ ବେଲେ ଆଜି ଗୁଟେ ଫ୍ରଣ୍ଟର ଗୁଟେ ଇସା ବନାଲା ଯେ ଟିକେ ପତଲା ଦିଶୁଛେ ଆଗର୍ ଅପେକ୍ଷା। ଆଗରୁ ଯେନ୍ତା ପୁରାପୁରି ତାଡ଼କା ବାଇ ଦିଶୁଥିଲି, ଏବେ ଟିକେ ଭଲ୍ ଦିଶୁଛେ। ଆଉ ମାସେ ପଲେଇ ଗଲେ ଆଉ ଟିକେ ସ୍ଲିମ୍ ହେଇଗଲେ ଆଉ ଟିକେ ବହୁତ ବଢ଼ିଆ ଦିଶବା ଶାଢ଼ୀରେ। ବେଲେ ନିକେ ସେଟା ଖାଲି ସେଥିର୍ ଲାଗି ବୋଲିକରି ପୁରା ଲାଗିପାତି କରି ପତଲା ହେମି ହିଁ ହେମି, ଯେନ୍ତା ହେଲେ ବି ହେମି ହିଁ ହେମି। ତ ଚାଲୁନ୍ ଫିର୍ ସମକୁ ଗୁଡ୍ ନାଇଟ୍, ବାଏ ବାଏ। ଆଉ ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଗୁଡ୍ ନାଇଟ୍।